ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଜି ଆମେ ସକାଳୁ ସକାଳୁ 5 ବଜେରୁ ବାହାରିକିରି ଗୁଟେ ବହୁତ ବଢ଼ିଆ ଲୋକେସନ୍ଟେ ଅଛେ ଆମର୍ ପାଖେ, ସେନି ବୁଲି ଆସିଛୁଁ। ଆଉ ଇ ଲୋକେସନ୍ର ନାଁ ହେଲା ପାତାଳୀ ଶ୍ରୀକ୍ଷେତ୍ର। ଇଟା ଆକ୍ଚୁଆଲି କୋଟସମଲେଇ ବୋଲି ଗୁଟେ ଜାଗା ଅଛେ। ଏନେ ପାତାଳୀ ଶ୍ରୀକ୍ଷେତ୍ର ଗୁଟେ ମନ୍ଦିର୍ ଅଛେ। କୁହାଯାଏସି ଯେ, ଇ ଜାଗାରେ ଭଗବାନକେ ଯେତେବେଲେ ସେ ଇଂରେଜ ଶାସନ ଟାଇମ୍ରେ ଜଗନ୍ନାଥ ଭଗବାନକୁ ନେଇ ଆସିଥିଲେ, ନେବାର୍ ଲାଗି ଆସିଥିଲେ, ସେ ଟାଇମ୍ରେ ପୁରୀରୁ ଆନିକରି ଇ ଜାଗାରେ ଲୁକା ହେଇଥିଲା ବୋଲି କୁହାଯାଏସି। ତ ଇ ଜାଗାଟା ଆକ୍ଚୁଆଲି ବହୁତ ଫେମସ୍ ଏ। ଆର୍ ସବୁନୁ ଭଲ୍ ଇ ଜାଗାର ଲାଗ୍ସି ଯେ ଇନେ ବହୁତ ଏନ୍ତା ଇ ମୋର୍ ବ୍ୟାକଗ୍ରାଉଣ୍ଡ ଦେଖୁଥିବେ, ଏନ୍ତା ପାହାଡ଼ ମାନେ ଅଛେ। ଆର୍ ପାହାଡ଼ରେ ଗୁମ୍ଫା ମାନେ ବହୁତଟେ ଅଛେ। ସେ ଜାଗାରୁ କେତେଟା ଗୁମ୍ଫାରେ ଭଗବାନଙ୍କୁ ଆନିକି ଲୁକା ହେଇଥିଲା ବୋଲି କୁହାଯାଏସି। ଆଉ ଇ ଜାଗାଟା ଆକ୍ଚୁଆଲି ଆମର୍ ଏରିଆରେ ବହୁତ ଫେମସ୍, ବହୁତ ଲୋକ୍ ବୁଲି ଆସନ୍। ଆଉ ଇନ ରଥଯାତ୍ରା ବି ବହୁତ ଫେମସ୍, ବହୁତ ଭିଡ଼ ହେସି ରଥଯାତ୍ରାରେ। ଏବେ ଆମେ ଏଇଟା ସକାଳ ସକାଳ ବୁଲି ଆସିଛୁ। ପାହାଡ଼ ଉପରକେ ଯିବାର୍ ଲାଗି ଆକ୍ଚୁଆଲି ଭାବିଥିଲୁ, ସେଥିଲାଗି ଆର୍ଲିୟର ଆସିଛୁ। 6:15 ହେଇଛେ। ଏବେ ଆମେ ଉପରକେ ଯିବାର୍ ଲାଗି ଷ୍ଟାର୍ଟ କରୁ। ଆମେ ତ 5 ବଜେ ତକ୍ ପହଞ୍ଚିବୁ ବୋଲି ଭାବୁଥିଲୁ, ବାକି ଫେର୍ ବି ଘଣ୍ଟେ ଲେଟ୍ ହେଇଗଲୁ। ଖରା ବି ଆଜି ହେବା ଏନ୍ତା ଲାଗୁଛେ ବହୁତଟେ। ତ ଦେଖୁଁ କେନ୍ତା କାଣା ଜାଗା ଅଛେ, ଏରିଆ କେନ୍ତା ଅଛେ, ସବୁ ଜିନିଷ୍ ଦେଖମା, ଇନର୍ ଭ୍ୟୁ ଏନ୍ଜୟ କର୍ମା। ଆମେ ଯେହେତୁ ବହୁତ ଆର୍ଲିୟର ବାହାରି ଗଲୁ ଘରୁ, ଆମେ 4 ବଜେରୁ ବାହାରି ଯାଇଛୁ। ଏଇଟା ହଉଛେ ଲୋକେସନ୍, ଆଉ ଏଇଟା ଆମର୍ ବାଇକ୍, ଏଇଟା ଆମର୍ ସାଙ୍ଗମାନେ ଏଇଟା ବ୍ରଶ୍ କରୁଛନ୍। ଆକ୍ଚୁଆଲି ବହୁତ ଆର୍ଲିୟର ବାହାରି ଯାଇଥିଲୁ, 4 ବଜେରୁ ବୋଲେ ବ୍ରଶ୍ ନି କରିଥାଏ କିଏ, ଆଉ ଆମେ ପଲେଇ ଆସିଲୁ। ଏଇଟା ଆକ୍ଚୁଆଲି ଆମର ଗୋଟେ ନର୍ମାଲ୍ ବାଇକ୍ ଏ, ହେଭି ବାଇକ୍ ତ ନାଇଁ ସେ କିଛି, ବଡ଼ ଇଞ୍ଜିନ୍ ବି ନାଇଁ ସେ, ବଟ୍ ଏଥିରେ ଆମେ ବହୁତ ଜାଗା ଏକ୍ସପ୍ଲୋର କରିଦେଲୁନ ଆମର ଓଡ଼ିଶାର ପ୍ରାୟ ଜାଗାନୁ। ଭୁବନେଶ୍ୱର, ପୁରୀ ବି ପଲେଇ ଗଲୁନ। 300-400 କିଲୋମିଟର ପ୍ରାୟ ରନିଂ କରିଦେଇଛୁଁ। କଣ୍ଟିନ୍ୟୁ ବି କଲେ ବି କିଛି ପ୍ରୋବ୍ଲେମ୍ ନାଇଁ, ବାଇକ୍ ବି ବଢ଼ିଆ। ତ ଆମର୍ ସାଙ୍ଗେ ଆଜି ଆମେ ଡ୍ରୋନ୍ ବି ଧରିକି ଆସିଛୁଁ, କାହିଁ ହେଲେ ଏଇଟା ଆକ୍ଚୁଆଲି ପାହାଡ଼ ଏରିଆ କି ନି, ବୋଲେ ଆମେ ଯଦି ଡ୍ରୋନ୍ରେ ସୁଟ୍ କର୍ମା ବୋଲେ ଆମେ ଟୋଟାଲ୍ ଏରିଆ କଭର୍ କରିପାରମା। ନାହେଲେ ମୁଇଁ ଯଦି ଆପଣଙ୍କୁ ଖାଲି ମୋବାଇଲରେ ଦେଖାମି ବୋଲେ ବେଶୀ ଜିନିଷ୍ ଆପଣ ଜାନି ନି ପାରନ୍, ଜାଗା କେନ୍ତା ଅଛେ, ଭ୍ୟୁ କେନ୍ତା ଅଛେ। ତ ଟୋଟାଲ୍ ଭ୍ୟୁକେ ଦେଖବାର୍ ଲାଗି ହେଲେ ଆମକୁ ଡ୍ରୋନ୍ ସଟ୍ ନିହାତି ଦରକାର। ଏବେ ଜଷ୍ଟ ପହଞ୍ଚିଛୁଁ, ଆମର୍ ସାଙ୍ଗେ ତିନି ଜଣ ଆକ୍ଚୁଆଲି ଆସିଛୁଁ, ମୁଇଁ, ସୁଶାନ୍ତ ଭାଇ ଆଉ ଆମର୍ ତରଣୀ ଦୋସ୍ତ। ଏଇଟା ଆମର୍ ସାଙ୍ଗଟେ। ଏବେ ଆମେ ଉପରେ ଚଢ଼ୁଛୁଁ। ଏବେ 100 ମିଟର ଖଣ୍ଡେ ଆସିଛୁଁ ଖାଲି ଉପରକେ। ଆଉ ଏବେ ହଇରାଣ ଲାଗି ବସଲାନ। ଆଜି ଖରା ବି ବେଶୀ ହଉଛେ ଟିକେ। ଆପଣ ଯେତେବେଲେ ଆସବେ ଏଇ ଜାଗାକେ, ପାଏନ୍ ବୋତଲ ଦୁଇ ତିନିଟା ଧରିକି ଆସିଥିବେ, ନାଇଁ ହେଲେ ଉପରେ ଚଢ଼ି ନି ପାରନ୍। ଲାଗୁଛେ ଏବେରୁ, ଉପରେ ଗଲା ପରେ ତ ଆଉ ମସ୍ତ ଲାଗ୍ବା। ମତେ ସବୁବେଲେ ନୂଆ ନୂଆ ଜାଗା ବୁଲବାର୍ ଲାଗି ଆଉ ଟ୍ରେକିଂ କରବାର୍ ଲାଗି, ବେଶୀ କରି ଏନ୍ତା ଜାଗାମାନକୁ, ଜଙ୍ଗଲ ହେଲା, ପାହାଡ଼ ହେଲା, ସବୁବେଲେ ନୂଆ ନୂଆ ଜାଗା ମାନେ ମତେ ବହୁତ ଫେସିନେଟ୍ କରସି। ଆଉ ମୁଇଁ ଆଗକେ ବି ବହୁତ ଭାବସିଁ ଯେ ଲାଇଫ୍ରେ ଯାହା କରେ କି ନି କରେ, ଏଟଲିଷ୍ଟ ଯେତେ ହେଇପାରବା ବୁଲିକି ଯିମି, ସବୁଆଡ଼େ ବୁଲିକିରି। ଆଉ ମୋର୍ ଗୁଟେ ବହୁତ ବଡ଼ ଏମ୍ ବି ଅଛେ। ଏବେ ଆମେ 3000 ଫୁଟ ଉପରେ ଅଛୁଁ। ଆଉ ଇନକେ ଆସଲା ପରେ, ଇନର୍ ଜାଗା ଦେଖଲା ପରେ ଗୁଟେ ଗୀତ ସୁର୍ ହଉଛେ। दीवारा। यस। उजाला। ଓ ଭାଇ, ଭ୍ୟୁ, ଭ୍ୟୁ, ଭ୍ୟୁ ଦେଖୁନ୍। ବର୍ତ୍ତମାନ ସୋନପୁର ଡିଷ୍ଟ୍ରିକ୍ଟର ସବୁନୁ ହାଇଟ୍ ପ୍ଲେସ୍ ପାତାଳୀ ଶ୍ରୀକ୍ଷେତ୍ର ଅଛୁଁ। ଆଉ ଏବେ ଆମେ 3000 ଫୁଟ ଉପରେ ଅଛୁଁ। ଆସ। ଆମେ ବର୍ତ୍ତମାନ ପ୍ରାୟ ପାହାଡ଼ର ଟପ୍କେ ପଲେଇ ଆସିଲୁ। ଆଉ ଏନର୍ ଭ୍ୟୁ ଏବେ ଏନ୍ତା ଅଛି। ଓ ଭାଇ, ଏବେ ଆମେ ଟପ୍କେ ଆସିଲୁ। ଆଉ ଏନର୍ ଭ୍ୟୁ ଦେଖୁଛେ। ଏଇଟା ହଉଛେ ଟପ୍ ଭ୍ୟୁ ପାତାଳୀ ଶ୍ରୀକ୍ଷେତ୍ରର। ଏବେ ଆମେ ଉପରେ ପହଞ୍ଚିଲା ପରେ ଫଟୋ ମାନେ ବହୁତ ହେଲୁ, ଆଉ ଏନ ଡ୍ରୋନ୍ ସଟ୍ ବି ନିଆ ହେଇଛେ, ଡ୍ରୋନ୍ ଆନିକି ଆସିଥିଲୁ। ଆମର୍ ଭିଡ଼ିଓ ମାନେ ଏତେ ହେଇଗଲା, ମୋବାଇଲର ଚାର୍ଜ ବି ସରିଗଲା। ଏଇଟା ପାୱାର ବ୍ୟାଙ୍କ ଆଣିଥିଲୁ, ଚାର୍ଜ କରୁଛୁ। ବହୁତ ବଢ଼ିଆ ହେଇଛେ ଭିଡ଼ିଓ ମାନେ। ଏବେ ସେଥିଲାଗି ଦେଖୁନ୍ କେନ୍ତା ହେଇଛେ ଡ୍ରୋନ୍। ଆରେ ଆମର ଭାଇ ଫଟୋଗ୍ରାଫର ଅଛନ୍, ଏମାନେ ତ ଆସ୍ଲା ବେଲେ ଖାଲି ଫଟୋ ଖିଚୁଛନ୍। ଆଉ ମୁଇଁ ଡ୍ରୋନ୍ ସଟ୍ ନଉଥିଲି ଏରିଆ ଭ୍ୟୁ ଦେଖବାର୍ ଲାଗି। ଏବେ ବ୍ଲଗ୍କେ କମ୍ପ୍ଲିଟ୍ କର୍ମା। ଆଉ କେନ୍ତା ଲାଗଲା କମେଣ୍ଟରେ ସିଓର ଜଣାବେ। ଯଦି ଇ ଭିଡ଼ିଓ ମାନେ ଆପଣଙ୍କୁ ଭଲ୍ ଲାଗୁଛେ, ଟ୍ରାଭେଲ୍ ଭିଡ଼ିଓ, ଆକ୍ଚୁଆଲି ମୁଇଁ ଇ ଜିନିଷ୍ ଉପରେ ବହୁତ ଇଣ୍ଟରେଷ୍ଟ ଥିସି, ବାକି ଟାଇମ୍ ଲାଗି ଟିକେ ବନେଇ ନି ପାରୁଥେ। ଆପଣଙ୍କୁ ଯଦି ସବକୁ ଭଲ୍ ଲାଗ୍ବା ବୋଲେ ଏନ୍ତା ଜିନିଷ୍ ଆଗ୍କେ ବହୁତ କମ୍ପ୍ଲିଟ୍ କର୍ମା। ଆମେ ୱେଷ୍ଟର୍ଣ୍ଣ ଓଡ଼ିଶାର ସବୁ ଯାହା ବି ଭଲ୍ ଜାଗା ଅଛେ, ସବୁ ଜାଗା କଭର୍ କର୍ମା। ଆର୍ ସେନର୍ ସବୁନର୍ ଗୁଟେ ଗୁଟେ ଭିଡ଼ିଓ, ଡ୍ରୋନ୍ ଫୁଟେଜ୍ ହେଲା କିମ୍ବା ତାର୍ ଜର୍ଣ୍ଣି କେନ୍ତା ଅଛେ, ରାସ୍ତା କାଣା ଅଛେ, ସବୁ ଜିନିଷ୍କେ କଭର୍ କରବାର୍ ଲାଗି ଟ୍ରାଏ କର୍ମା। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଗ୍କେ ଲାଗି ରହୁନ୍ ଆମର୍ ସାଙ୍ଗେ। ଏବେ ଆମେ ପାତାଳୀ ଶ୍ରୀକ୍ଷେତ୍ରର ଟପ୍ରେ ଅଛୁ, ଆର୍ ଇନର୍ ସବୁନୁ ସୁନ୍ଦର ଇ ଜାଗାଟା ଲାଗୁଛେ। ସେ ଲାଷ୍ଟରେ ଯେନ୍ ପାଏନ୍ ଦିଶୁଛେ, ଆକ୍ଚୁଆଲି ହେଟା ଠେଙ୍ଗ ଡ୍ୟାମ୍ର ପାଏନ୍ ଏ। ଆଉ ଇନର୍ ଆକ୍ଚୁଆଲି ଦୁଇଟା ସାଇଡ଼୍ ଅଛେ, ଗୁଟେ ହେଲା ଆମର୍ ସାମ୍ନାରେ ଯେନ୍ ସାଇଡ଼୍ ଅଛେ, ଯେନ୍ ବାନା ଲାଗିଛେ, ହେଟା ବି ଟପ୍ ଏ। ଆଉ ଆମେ ବର୍ତ୍ତମାନ ଯେନ୍ଟା ଅଛୁ, ଏଟା ବି ଟପ୍ ଏ। ଇ ଜାଗାର ଭ୍ୟୁଟା ପୁରା ବହୁତ ବଢ଼ିଆ ଲାଗୁଛେ। ଓ, ଆମେ ଏନୁ ବୁଲାବୁଲି ସବୁ ସରିଗଲା, ଏବେ ତଲକେ ଫିର୍ମା। ତଲକେ ଫିରବାଟା ଭାବଲେ ଏତେ ଚିନ୍ତା ଲାଗି ବସଲାନ ଆମର୍ ପିଲାମାନଙ୍କୁ। ଚାଲ ପିଲା, ଚାଲ।